ଦିଦିମାନେ ହେନୁ ଖେଲୁଛନ୍, ଚାଲ ପାଖ୍କେ ଯିମା, ସେମାନେ କାଣା କାଣା ଖେଲୁଛନ୍ ଯେ ଆପଣମାନଙ୍କୁ ମୁଇଁ ଦେଖୁଛେ, ହେଲା। ଦେଖିପାରୁଥିବେ, ଏଇଟା ପବନ ଷ୍ଟାର୍ଟ କଲାନ, ପାଗ୍ ବି କେନ୍ତା କରିଛେ ଦେଖିପାରୁଥିବେ। ଆଉ ଚାଲ ସେମାନଙ୍କୁ ଆପଣମାନଙ୍କୁ ପାଖ୍କେ ଯାଇକରି ଦେଖୁଛେ, ହେଲା, ଧୀରେ ସେ ଯିମା। ହାଏ ସାଙ୍ଗମାନେ, ଆଉ ଗୋଟେ ନୂଆ ବ୍ଲଗ୍ରେ ଆପଣମାନଙ୍କୁ ସ୍ୱାଗତ। ଟାଇମ୍ 4ଟା ହେଇଗଲାନ, ଆଉ ପବନ ମାନେ ବି ଷ୍ଟାର୍ଟ ହେଇଗଲାନ। ଆମ ବାବୁ ତ ଶୋଇବାର ନାଇଁ, ବାକି ତା ଦିଦି ମାନେ ଖେଲୁଛନ୍ ଯେ ସେନକେ ଯିବାର ଲାଗି ସେ ହଉଛି। ଆପଣମାନଙ୍କୁ ଦେଖିପାରୁଥିବେ, ଏଇଟା ପବନ ଷ୍ଟାର୍ଟ କଲାନ, ପାଗ୍ ବି କେନ୍ତା କରିଛେ ଦେଖିପାରୁଥିବେ। ଆଉ ଚାଲ ସେମାନଙ୍କୁ ଆପଣମାନଙ୍କୁ ପାଖ୍କେ ଯାଇକରି ଦେଖୁଛେ, ହେଲା, ଧୀରେ ସେ ଯିମା। ବାବୁ ହସୁଛି। କାଣା କରୁଛ? କାଣା କରୁଛ? Tent house. କାଣା କାଣା ବନେଇଛ ଏଇଟା? କାଁ ତରକାରୀ ବନଉଛ? ଆଉ ଏଇଟା ହେଲା ସର୍ଦା। ସର୍ଦା, ତୁଇ କାଣା ବନଉଛୁ? କାଁ ତରକାରୀ? ଆଉ ଏଇଟା ହେଲା ବଡ଼ ଦିଦି। ତମେ କାଣା ବନଉଛ? ଚିକେନ ତରକାରୀ। ଚିକେନ। ପନିର ବନଉଛୁ। ପନିର। ଏଇଟା କୋଉ କୋଉ ମସଲା ଅଛି ତମର? ଦେଖାଉନ ଟିକେ। ନାଇଁ, ନାଇଁ। ମସଲା ଦେଖାଅ। ଆରେ ନାଇଁ ଦେଖାଇଲେ ରୋଷେଇ କରିବେ। ଏଇଟା କଣ କଣ ମସଲା କହିଦିଅ। କହିଦେ, ତମେ କହିଦିଅ। କହିଦେ। ଶ୍ରଦ୍ଧା କହିଦେ। ଆଉ? ଆଚ୍ଛା। ଏଇଟା ତମର ଘର ଟିକେ ଦେଖେଇ ଦିଅ। ଏଥିରେ କିଏ ପଶିଗଲା? ଖୋଲିକି ଦେଖାଅ। ଓହୋ, ୱାଓ, ଏଇଟା ହେଲା ତାଙ୍କର ଘର। ଏଇଟା ଦୁଇଟା ପଙ୍ଖା, ପାନିଆ, ଦର୍ପଣ। ଦେଖ କେତେ ସୁନ୍ଦର ଅଛି। ଏଟା ମିଲି ଦେଖେଇଦେଲା ତାର ଘରେ, ଆଉ ସର୍ଦାରଟା ଭିତରେ ଅଛେ, ଆଉ ବଡ଼ ଦିଦିଟା ବି ସାଇଡ୍କେ ଅଛେ। ନାଇଁ, ତିନି ଜଣଙ୍କର। ତିନି ଜଣଙ୍କର ଗୁଟେ? ହଁ। ଆଚ୍ଛା। କେତେ ଦୂର ହେଇଗଲାନ ତମର ଚିକେନ କଷା? ଏବେ ହଉ, କଷା ହଉଛି। କଷା ହଉଛି। ତମର ତରକାରୀ? ଆମର ଏଇଟା ବନବାକେ ପନିର। ଆଉ ତୁମରଟା? ମୋରଟା ବି ଆଉ ଟିକେ ଘଣ୍ଟା ହବା। ଆଚ୍ଛା। ଆଉ ରୁଟି? ରୁଟି ବନବା ଅଛି। ଆଉ ତୁମେ ପୁରୀ ବନାବ ନା ରୁଟି? ପୁରୀ ବନାବ। ତୁମେ ବିରିୟାନୀ? ରୁଟି। ଆଚ୍ଛା। ବାବୁ ଖାଇବାର ଲାଗି ପଲେଇ ଆସିଛି, ଏଇଟା ତା ଦିଦି ମାନଙ୍କର ନାକି। ଦିଦିର ହେଇଗଲାନ ପନିର ଚିଲି। ନାଇଁ, ଚିକେନ। ଚିକେନ, ଓ ସରି, ଏଇଟା ହେଲା ଚିକେନ ହେଇଗଲାନ। ଦେଖିପାରୁଥିବେ କେମିତି ପ୍ରୋସେସରେ ହଉଛି। ସେଟା କି ବାଲା ଛୋଟଟା? ବାବୁ ଏଇଟା ମସଲା ଦେଇ ଲାଗୁଛେ ତା ଦିଦି ମାନଙ୍କୁ। ତୁ ନା ତୋର ମସଲା ଦେ। ଦେ, ଦେ। ଲାଗୁଛି। ନାହିଁ। ବାବୁ, ତୋତେ ନାଇଁ ଦେବାର୍? ଦେଖ, ଏଇଟା। ଏ ଟୁକେଲ ଗୁଟେ ମସଲା କିଣି ଯାଇଥିଲା, ତାର ସରି ଯାଇଥିଲା ଯେ, ନହେଲେ ଲାଗି। କାଁ ମସଲା ଆଣି ଯାଇଥିଲ ତୁମେ? ମସଲା ନାଇଁ, ଏଇଟା। ଚିକେନ ମସଲା। ଏଇଟା ତାଙ୍କର ଘର ଅଛି, ତିନି ଜଣଙ୍କର ଘର ପରେ ଦେଖିପାରୁଥିବେ। ଦେ, ଧରି ଆମକୁ। ଏଇଟା ସର୍ଦାର ବି ହେଇ ଆଇଲାନ, ଟିକେ ଟିକେ ଖାଲି ବଚିଛେ। ମିଲି ଦିଦିର ବି ହେଇଗଲାନ। ଆଉ ଏଇଟା ବଡ଼ ଦିଦି, କାଁ ନା ତାଙ୍କର ନା? ମିଷ୍ଟି। କେନ୍ତା ରାନ୍ଧୁ ମୁଇଁ ନିଜେ। ବାବୁ କହିଲେ ତମେ ଟିକେ ଖେଲି କରି ଆସ, ତାପରେ ଖାଇବ କହିଲା। ବାବୁ ଏଇଟା ତଲକେ ପଲେଇ ଆସିଛେ। ପୁରା ସେ ଚିକନଟା। କେନ୍ କେନ୍ ମାନେ ଏନ୍ତା କରି ଛୁଆ ବେଲେ ଖେଲିଛେ ଯେ କମେଣ୍ଟରେ ଜରୁର କହେବେ। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ।